ବାବୁ, ଇତାର ଗୁଟା ନିତମ ନୁ ନେମା। ସଖା ହୋ। ଆଜ୍ଞା, ଆଜ୍ଞା। କହେମା। ସଖା ହୋ, ବହୁତ କିଛି ବାକି ଅଛେ। ଏଟା ଜଷ୍ଟ ଏଣ୍ଟ୍ରି କରିଛେଁ। ଆର୍ ଯାହା ବି ଅଛେ, ସବୁ ଇନ ଝାରି ଫାଫଡ଼ି କରି ଯିମା ସଖା। ହ୍ୟାଲୋ, ପତ୍ରାପାଲି ଜେକେ ମାହାର, ଯେ କି ମୁଇଁ ସରପଞ୍ଚରେ ଇ ବର୍ଷ ଷ୍ଟାଣ୍ଡ କରମି ବୋଲି ଭାବୁଛେଁ। ବିଶାଖା ମାହାରକେ ଟୋଲ୍ କିନାରେ ଉଠାମି ବୋଲି ଭାବୁଛେଁ। ଆପଣ ରାଜି ହେବା କି ନି ହେଇପାରେ? ଗୋଷ୍ଠା ମହାପୁରୁଷ ପଦେ କହିଛନ୍ ହେଟା। ଆଜ୍ଞା, ସଖା ହୋ, କଲାର ସମ୍ମାନ ପାଇ ଗୁଟେ ଆଜ୍ଞା, ସେ ସରପଞ୍ଚରେ ପରେ ଆଗଲାର ଥର ଷ୍ଟାଣ୍ଡ କରବେ, ସେ ବିପୁଳ ପରିମାଣରେ ଜୟଯୁକ୍ତ କରନ୍ତୁ ବୋଲେ ଦେଖବା। ଆଉର ବାରେ। ସଖା ହୋ, ତ କାଣା ହେଇଛେ? ଆଗୋ ପୁଅ ଯଦି କାନ୍ଦେ ମା କେଚି ଆସି, ଲୁହ ପୁଛେ କାନି ଧରି। ମୋର୍ ଦୁଃଖ ଯଦି ତତେ ନାଇଁ ଜନାଲା, ମୋର୍ ମା ହେଲୁ କାଏଁ କରି? ପୁଅ ଯଦି କାନ୍ଦେ ମା କେଚି ଆସି, ପୁଅ ଯଦି କାନ୍ଦେ ମା କେଚି ଆସି, ଲୁହ ପୁଛେ କାନି ଧରି। ମୋର୍ ଦୁଃଖ ଯଦି ତତେ ନାଇଁ ଜନାଲା, ମୋର୍ ମା ହେଲୁ କାଏଁ କରି? ଦେଖୁଛେଁ ମୁଇଁ କେତେ ଆଶା କରି ମା। ଦେଖୁଛେଁ ମୁଇଁ କେତେ ଆଶା କରି ଗୋ। ତୋର୍ ଗମ୍ଭୀରା ନୁ ଆ, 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 ବାହାରେ ମା। ଗମ୍ଭୀରା ନୁ ଆ, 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 ବାହାରେ। ସଖା ହୋ, ତ ଆର୍ କାଣା ହେଇଛେ? ହେଁ? ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର୍ ସରି। ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର୍ ସରି। ଏ ଭଞ୍ଜା ପିଣ୍ଟୁ, ଆଉ ଗୁଟେ ଆଜ୍ଞା କୃଷ୍ଣ କଳାରେ ମନମୁଗ୍ଧ ହେଇକରି, ଏ ସବୁ ନାହାଲି ଦିଆଜି। କୃଷ୍ଣ କଳାରେ ମନମୁଗ୍ଧ ହେଇକରି ଗୁଟେ ଆଜ୍ଞା ହାର। ପିଲା। ହଁ, ହଁ। ଆଜ୍ଞା, ଯଦି ତମେ ସବୁ ନାହାଲି ଦିଆଛି। ହେନ୍ତା କେଁ? ତ କାଣା ହେଇଛେ? ଆଜ୍ ଦେଖ, ଟିକେ ଶୀତଲ ଶୀତଲ ବାଗିର ମତେ ଲାଗୁଛେ। କିଛି ନାଇଁ। ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତା ଯିବା ମୋର୍ ସରି। ଏଡ଼େ ହିନିମାନ ପକାବାର ଥିଲା ମା, ଆନୁଥିଲୁ କାଏଁ କରି? ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତା ଯିବା ମୋର୍ ସରି। ଏଡ଼େ ହିନିମାନ ପକାବାର ଥିଲା ମା, ଆନୁଥିଲୁ କାଏଁ କରି? ଦେଖୁଛେଁ ମୁଇଁ କେତେ ଆଶା କରି ମା, ଦେଖୁଛେଁ ମୁଇଁ କେତେ ଆଶା କରି ଗୋ। ସଖା ହୋ, ଏତେ ଏତେ ମୋର୍ ମା ମାନେ ବସିଛନ୍, ମୋର୍ ଡାକଟା କେହି ନାଇଁ ଶୁନବାର୍ ସଖା। ହଁ, ହଁ। ହରବର ହେଲେ କାଣା ବରସନ୍ କି? ବାବୁରେ, ଧୀର୍ ପାଏନ୍ ପଥର କାଟେ, ହରବର ହେଲେ ଆଁଠୁ ଫାଟେ। ବେଶ, ବେଶ। ତ କାଣା ହେଇଛେ? ହଁ, ପିଲା। ଡାକୁଛେଁ ମୁଇଁ କେତେ ଆଶା କରି ମା। ତୋର୍ ଗମ୍ଭୀରାନୁ ଆ, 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 ବାହାରେ ମା। ଗମ୍ଭୀରାନୁ ଆ, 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 ବାହାରେ। ହେଟା ଜାନିଛେଁ ଆଜ୍ଞା, ଆପଣ ଦେଇଛନ୍ ବୋଲିକିରି, କିନ୍ତୁ ମୁଇଁ ଯେନ୍ ଉତ୍ତର ଜାନିଛେଁ, ଆପଣଙ୍କର ହିସାବେ ସେଟା ଭୁଲ ବି ହେଇପାରେ, କିନ୍ତୁ ଯାହା ଜାନିଛେଁ ସେଟା କହିଦେମା। ତ କାଣା ହେଇଛେ? ହେ, ମୁଇଁ ଡାକୁଛେଁ ନନ୍ଦର ବେଟା ଗୋ, ଆସ, ଆସ, ଆସ ଦୁତିକା, ଆସ, ଆସ ଗୋ ଦୁତିକା। ସଖା ହୋ। ଗୁଟେ ଚାଣ୍ଡାଲ ଗୁରୁର ଗୀତଟେ ଗାମା, ହେ ଗୀତ ନାଇଁ ଗୋ ଇହାଦେ। ହଁ, ହଁ। ଆସ ଗୋ ଆସ ମୋର ଦୂତୀ ଚତୁରୀ, ଆସ ଗୋ ଆସ ମୋର ଦୂତୀ ଚତୁରୀ। ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରେ। ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରେ। ତ କେନ୍ତା ବତରେ ଯିମା? ଆସ ଗୋ ଆସ ମୋର ଦୂତୀ ଚତୁରୀ, ଆସ ଗୋ ଆସ ମୋର ଦୂତୀ ଚତୁରୀ, ଆସ ଗୋ ଆସ ମୋର ଦୂତୀ ଚତୁରୀ। ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରେ। ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରେ। ଏ ମଞ୍ଜା ପିଣ୍ଟୁ। ତ କାଣା ହେଇଛେ? ଆସ ଗୋ ମୋର୍ ଦୂତୀ ନବୀନା। ଡାକୁଛେଁ ଗୋ ମୁଇଁ ନନ୍ଦର କାହ୍ନା। ଆସ ଗୋ ମୋର୍ ଦୂତୀ ନବୀନା। ଡାକୁଛେଁ ଗୋ ମୁଇଁ ନନ୍ଦର କାହ୍ନା। ତୁ ଆସିଲେ ଯିବୁ ସୁନା ରାଧାର ପୁରୀ, ତୁ ଆସିଲେ ଯିବୁ ସୁନା ରାଧାର ପୁରୀ। ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରେ। ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରେ। ମୋର ଡାକ ନାଇଁ ଶୁନଲେ କେଁ ବୋଲୁଛେଁ ସଖା। ପିଲା! ହଁ, ହଁ। ଯଦି ପରର୍ ଘରକେ ଯଦି ଯିବୁ, ହଁ, ହଁ। ମାନ୍ୟ କରି ଉଠାବୁ। ମାନ୍ୟ କରି ଉଠାମି। ଆର୍ ସେନ ଯଦି ରେ ବୋ ଯଦି ବତାଲୁ, ହଁ, ହଁ। ତ ମୁଡ଼େ ଠେଙ୍ଗା ପକାବେ ପିଲା। ତ କେନ୍ତା ହେଇଛେ? କେନ୍ତା ହେଇଛେ? ଏ ଲବଙ୍ଗ ଲତା, ଏ ଲବଙ୍ଗ ଲତା, ମୁଇଁ ଡାକୁଛେ, ଡାକୁଛେ ହଏ ଗୋ ଦୂତୀ ନନ୍ଦର ବେଟା। ବାବୁ। ହଁ, ହଁ। ଶେଷଦେବଟା ପଟେ ଝାଡ଼ଲୁ ଇଟା। ଶେଷଦେବ, ବିପିନ ଆଜ୍ଞାର ଗୀତ ସବୁ ଗାସି ପଚରାବୁ। ଏ ଲବଙ୍ଗ ଲତା, ଡାକୁଛେ ମୁଇଁ ଗୋ ଦୂତୀ ନନ୍ଦର ବେଟା। ମୁଇଁ ସେ ରୋମାଣ୍ଟିକ ହିରୋ, ମୁଇଁ ଦେବଦାସ ହେଲେ ସେ ମୋର୍ ପାରୋ। ମୁଇଁ ସେ ରୋମାଣ୍ଟିକ ହିରୋ, ମୁଇଁ ଦେବଦାସ ହେଲେ ସେ ମୋର୍ ପାରୋ। ହେ ତାର୍ କଥା ଭାବୁଛେ ଦୂତୀ ଗୋ ମୁଇଁ ଘଣ୍ଟା ଘଣ୍ଟା। ଏ ଲବଙ୍ଗ ଲତା, ମୁଇଁ ଡାକୁଛେ, ଡାକୁଛେ ତୋ ଦୂତୀ ନନ୍ଦର ବେଟା। ସଖା ହୋ, ସରିଗଲା ବାଗିର୍ ଲାଗୁଛେ। ହେନ୍ତା କେଁ? ତ ସଖା ହୋ, ମୁଇଁ ଗଲେ ଦେମି ଆଜ୍ଞା, ଡବାରେ ଅଛେ, ଗଲେ ଦେମି। ତ କାଣା ହେଇଛେ? ମତେ ଦେଖି ଦେଖି ଆଜ୍ଞା ମାନେ ବୋର୍ ବି ହେଇଯାଇଥିବେ ନ। ହେଲେ ମୁଇଁ ଯାଉଛେଁ ସଖା, ଦୂତୀ ଆଇଲେ କେ ଡଣ୍ କରି ଦେଖମା, ଯେନ୍ ଆଜ୍ଞା ମାନେ ଉଠି ଉଠି କରି ନାଇଁ ପଲଉଛନ୍ କେଁ? ହେ ଲୋକକେ ଘିଚା ଯିବା କେନ୍ତା ଦେଖବୁ। ହଁ, ହଁ, ସିଓର, ସିଓର। ହଁ। ତାହେଲେ ମୁଇଁ ଯାଉଛେଁ ସଖା, ଯଦି ମୋର୍ ଦୂତୀ ସଜନୀ ଆଇବେ, ହାତ୍ ଟିକେ ଏନ୍ତା ମାରିଥିବ ସଖା। ଯେ ବାବୁ ତମକେ ଡାକୁଥିଲେ। ଆର୍ ତୁମର ଲାଗି ଆସିଥିଲେ ବୋଲମି। ଆର୍ ତୁମର ଲାଗି ଆସିଥିଲେ। ଆର୍ ତମକୁ ଖୋଜୁଥିଲେ। ତମକେ ଖୋଜୁଥିଲେ। ଆର୍ ତମେ ଏଠାନେ ଥ ପରେ ବାବୁ ଆଇବାର ତକ ବୋଲବୁ। ଦୂତୀ ଆଇଲେ ଟିକେ କେନ୍ତା ହେବା ଦେଖମା। ହଁ ପିଲା। ଜୁହାର ମହାପ୍ରଭୁ। ବାବୁ।